ହଗୋ, କାଁ ହଉଛ ବୋଲୁଛେ? ए माँ, अंदर में आइयो। ହଗୋ, କାଁ ବୋଲୁଛ ବୋଲୁଛେ? इधर आइयो। ହଗୋ ମାମୁ, ତମେ କାଁ ବୋଲୁଛ ଯେ ହେନୁ କହେଲେ ନାଇଁ ହୁଏ କେଁ? ଆମର ମଧୁ ଡାକୁଛନ୍ କା? ହେ ମଧୁ ପାଗଲ ହେଲେ ନ। ପାଗଲ ହଉଛେ? ହଏ, ହଏ। ଏ ମା, ଚାଟିଂ କରୁଛେ ରେ ମା। ଯେ କାଁ ବୋଲୁଛ ବୋଲୁଛେ? ଏ ମା, ଭିତରକେ ଟିକେ ଆସ। ହେନୁ କହ। ଏତ୍କି ଦୂର ଟିକେ ନାଇଁ ବାଜେ। ମତେ ଲାଜ ଲାଗୁଛେ। ଆରେ ଲାଜ ହଉଛେ, ମଧୁ ଅଛେ। ଇଥି ଲାଗି ଆମର ଏରିଆକେ ନାଇଁ ଆଇବ ବୋଲସି। ସତେ ବୋଲେ, ହଏ। ତମର ଏରିଆ? ହଏ, ହଏ। ଆହା, ଯେ କାଁ ବୋଲୁଛ? ଯେ ଯିବା ତ ଯିବା, ଇଆଡ଼େ ଆସ। ହେଲା କାଏଁ? ନାଇଁ ହେବା। ହେଲା। ମତେ ଟିକେ ପରଛା, ଭିତରକେ ନାଇଁ ଆଇଲେ ନାଇଁ ଭଲେ। ହେଲା କାଏଁ? ହଗୋ, କେତେବେଲେ ତମକେ ହେତା ବୋଲୁଛେ? ପରଛା। सिस्टम तोड़ देंगे। କାଁ ବୋଲୁଛ ବୋଲୁଛେ? ଯେ ଯିବା ତ ଯିବା। ହଁ, ହଁ। କାହିଁ ଆଇଥିଲ, କାହିଁ ଯାଉଛ? ଯେ ମାମୁ ଗୋ, ଆମେ ମହାପ୍ରଭୁଙ୍କର ଦର୍ଶନ କରି ଆଇଥିଲୁ ଗୋ ପିଲା। ଶୁନଲେ? ଟିକେ ବି ନାଇଁ ଶୁନଲେ। ମୁଲେ ମୁଲେ ନାଇଁ। ଟିକେ ହେଲେ ଶୁନିଥିତେ। ଆଗେ ଶୁନବେ ରେ ମା। ହଁ, ହଁ। ମୁଡ଼ ଜାକି ଜାକି କରି ଅଛ। ମୁଡ଼ ଜାକି କରି ଗୋଡ଼ ଟେକି ଦେବେ। ଯେ ପିଲା ଗୋ, କେନ୍ତା କଲେ ଶୁନବେ ବୋଲୁଛେ? ଏ ମା, ଟିକେ ଜାକର, ଟିକେ ଜାକର, ଆର୍ ଟିକେ ଭକ୍ତି ଲଗେଇକି ଡାକ। ଯେ ତମେ କାଁ ହେଲା ମତେ ଡାକଲ ବୋଲୁଛେ? କାଁ ହେଲା ଯେ ଡାକଲ? ଏ ଯିବ, ଏ ଯିବ। ଫେର୍ କାଁ ସେ ହେଉଛେ? ତମର ସେଟା ସୁଟି। ସେଟା ସୁଟି ବୋଇଲେ? ନାଇଁ ବୁଝଲ? ସେଟା ସୁଟି ବୋଇଲେ ଆମେ ବୁଝୁ ନାଇଁ ଗୋ। ହେ ପ୍ରଭୁ। ହେ ପ୍ରଭୁ, ଯେ କାଁ ବୋଲୁଛ ବୋଲୁଛେ? ଯେ ଯିବ, ଯେ ଯିବ, ତମର ନାଁ ଗାଁ ଟିକେ ଦରକାର। ମା ଗୋ, ମାନେ ନାଁ ଗାଁ ଥି ତମେ କାଣା ପାଇସ ବୋଲୁଛେ? ଇନେ କହ, କାଁ ବୋଇଲ? ହେନା ସବୁ ଅଛେ। ହେନ୍ତା କାଏଁ? ହଁ, ହଁ। ହେନ୍ତା ହେଲେ ମନ ଧ୍ୟାନ ଦେଇକରି ଶୁଣୁଥ, ମୁଇଁ ବୁଝାଇକରି କହି ଦଉଛେ। କହିଦେ, କହିଦେ, ହେ ମୋର୍ ମୁଟୁକେ କହିଦେ। ଆଗୋ, ମୁଟୁ ନାଇଁ ବୋଲବ, ହେ ବଡ଼ା କୁଟୁ। ହଁ, ହଁ। ହେ ବିଚରା କୁଟୁ ଆର୍ ହେଟା ଏ ଦଲୁ। ସତେ କାଏଁ? ମାମୁ ଗୋ, ଆରେ ଶୁନ, ଶୁନ ଢୁଲିଆ ମାମୁ, ମୋର୍ ନାଁଟା ଶୁନ ଗୋ, ମୋର୍ ନାଁଟା ଶୁନ। କହିଦେ, କହିଦେ, ଦଲୁର କନ୍ୟା। ନାଇଁ, ନାଇଁ। ଆରେ ଗୋପପୁର ମୁଇଁ ସତେ ଗୋ ପୁନି ରାତିର ଜହ୍ନ। ଆରେ ଗୋପପୁର ମୁଇଁ ସତେ ଗୋ ପୁନି ରାତିର ଜହ୍ନ ମା। ଶୁନ ଗୋ ମୋର୍ ନାଁଟା ଶୁନ, ମୋର୍ ଢୁଲିଆ ମାମୁ, ଶୁନ ଗୋ ମୋର୍ ନାଁଟା ଶୁନ। ଶୁନ ଗୋ ମୋର୍ ନାଁଟା ଶୁନ, ମୋର୍ ଦେବେନ ମାମୁ, ଶୁନ ଗୋ ମୋର୍ ନାଁଟା ଶୁନ। पीछे देखो। ତ କାଁ ହେଇଛେ ଜାନିଛ? ଆରେ ଶୁନ, ଶୁନ ଢୁଲିଆ ମାମୁ, ମୋର୍ ନାଁଟା ଶୁନ ଗୋ, ମୋର୍ ନାଁଟା ଶୁନ। ଆରେ ଶୁନ, ଶୁନ ଢୁଲିଆ ମାମୁ, ମୋର୍ ନାଁଟା ଶୁନ। ଗୋପପୁରର ମୁଇଁ ସତେ ଗୋ ପୁନି ରାତିର ଜହ୍ନ ମା। ଶୁନ ଗୋ, ଶୁନ ଗୋ, ଶୁନ ଗୋ ମୋର୍ ନାଁଟା ଶୁନ। ଶୁନ ଗୋ ମୋର୍ ନାଁଟା ଶୁନ, ମୋର୍ ଢୁଲିଆ ମାମୁ, ଶୁନ ଗୋ ମୋର୍ ନାଁଟା ଶୁନ। ଆଗୋ, ରସିଆ ବୋଲେ ଇନେ ନ ଗୁଟେ ଅଛନ୍ ଗୋ। ଏ ଦେଖୁଛ କି ନି? क्या नाम है सर आपका? ତ ମାମୁ ଗୋ, କାଁ ହେଇଛେ ଜାନିଛ? ନାଁ ମୋର୍ ଲାୟନ ଗୋ, ରକ୍ସାରେ ମୋର୍ ଘର, ଥାନା ମୋର୍ ମନମୁଣ୍ଡା, ଜିଲ୍ଲା ବୌଦ୍ଧ ସହର। ନାଁ ମୋର୍ ଲାୟନ ଗୋ, ରକ୍ସାରେ ମୋର୍ ଘର, ଥାନା ମୋର୍ ମନମୁଣ୍ଡା, ଜିଲ୍ଲା ବୌଦ୍ଧ ସହର। ଆରେ ଗୁଟୁ ଗୁଟୁ କରି କହିଦେଲି ଗୋ। ଏ ଗୁଟୁ ଗୁଟୁ କରି କହିଦେଲି ଗୋ, ମୋର୍ ପତା ଖବର ମା। ଆଗୋ ମାମୁ, ଅଜିତ କାଁ ବୋଲୁଛେ ଆଜି ବୋଲୁଛେ। ପାନ୍ଟାକରେ ଯେନ୍ ସଟ୍ଟେ ଦେଲେ ଯେ ମତେ 5 ବରଷ ଯାକ ଭୁଲି ନାଇଁ ପାରେ। ହେନ୍ତା, ମୁଇଁ କାଇଁ ଶୁନମି ଆଜି? ତ ମାମୁଁ ଗୋ, ଶୁନ ଗୋ ମୋର ନାଁଟା ଶୁନ, ମୋର ଢୁଲିଆ ମାମୁଁ, ଶୁନ ଗୋ ମୋର ନାଁଟା ଶୁନ। ଶୁନ ଗୋ ମୋର ନାଁଟା ଶୁନ, ମୋର ଢୁଲିଆ ମାମୁଁ, ଶୁନ ଗୋ ମୋର ନାଁଟା ଶୁନ। ତ ମାମୁଁ ଗୋ, ମୋର ନାଁ ଗାଁ ହେଲା କାଏଁ ବୋଲୁଛେ? ହେଲା ବୋଲଥ। ହଁ, ହଁ। ହେଲେ ନି ଜାନତା ବିଚରା। କେତେବେଲେ ହେବା ସେ? ନାଇଁ ହେବା ତାହେଲେ, ୟାର ଟିକେ କୁଚିକିରି ପଲାଲା ନ ଦେଖୁଛୁ। ଚାର ପହର ପଡୁଛେ, ଚାର ପହର। ଚାର ପହର। ତ ମାମୁଁ ଗୋ, ଯାହା ତ ହେଲାନ ହେଲାନ, ଯେ ମୋର ନାଁ ଗାଁ ହେଲା କିନି ବୋଲୁଛେ। ମତେ ଟିକେ ନାଇଁ ହେଉଛେ। କେନ୍ତା କଲେ ହେବା? ଇନରଟା ଟିକେ ଦରକାର। ଫେର ଇନରଟା କହମି? ମା, ମତେ ବୁଡ଼େଇ କରି ଥୁଇଦେଲ। ହଁ, ହଁ। ତ ମାମୁଁ ଗୋ, ଆରେ ମନେ ରଖୁଥା ଗୁଟାକେ ଗୁଟା ମୋର ନାଁ ଖୁଲି କରି କହେମି। ହେଟା ନାଇଁ ଖୁଲେ, ମୋର ନାଁ ଖୁଲି କରି କହେମି ବୋଲୁଛେ। ହଁ, ହଁ। ଆରେ ମନେ ରଖୁଥା ଗୁଟାକେ ଗୁଟା ମୋର ନାଁ ଖୁଲି କରି କହେମି। ଆରେ ନାଇଁ କଲିବର ନାଇଁ ମୋର ଘର ଗୋ, ଦମ୍ ଧରି କେନ୍ତା ରହେମି। ଆଗୋ ମାମୁଁ, ଆରେ ନାଇଁ କଲିବର ନାଇଁ ମୋର ଘର ଗୋ, ଦମ୍ ଧରି କେନ୍ତା ରହେମି। ଆଗୋ, ତମର ପିନ୍ଧା ପଟା ସକଲ सामान दिख रहा है। ତ ମାମୁଁ ଗୋ, ପିଲା ଗୋ, ଆରେ ନାଇଁ କଲିବର ନାଇଁ ମୋର ଘର ଗୋ, ଦମ୍ ଧରି କେନ୍ତା ରହେମି। ଏ ମା, ଦମ୍ ଧର, ଦମ୍ ଧର। ତମର ଦାଦାକେ କହ, ତାକର ଖୋଚା ଭଲସେ ମାରବେ। ଏ ମା, ଖୋଚା। ଖୁଲି ଯାଉଛେ ତାକର। ହଁ, ହଁ। ତ ଚାଲ ଗୋ ମାମୁଁ, ଆରେ ମନେ ରଖୁଥା ଗୁଟାକେ ଗୁଟା ମୋର ନାଁ ଖୁଲି କରି କହେମି। ମନେ ରଖୁଥା ଗୁଟାକେ ଗୁଟା ମୋର ନାଁ ଖୁଲି କରି କହେମି। ଆରେ ନାଇଁ କଲିବର ନାଇଁ ମୋର ଘର ଗୋ, ଦମ୍ ଧରି କେନ୍ତା ରହେମି। ଏ ନାଇଁ କଲିବର ନାଇଁ ମୋର ଘର ଗୋ, ଦମ୍ ଧରି କେନ୍ତା ରହେମି। ତ ମାମୁଁ ଗୋ, କାଁ ହେଇଛେ ଜାନିଛ? ମୋର ନାଁ ହଉଛେ, କଲେ କଲେ କୁଚବ, ମୋର ବୟସ ନୁହେଁ ହେବାର। ନାଇଁ, ନାଇଁ, ଜୀବନ ଛାଡ଼ି ଯିବା। ହଁ, ହଁ। ଘିଚି କରି ଦେ, ଜାକି ଦେ। ତ ମାମୁଁ ଗୋ, କାଁ ହେଇଛେ ଜାନିଛ? ମୋର ନାଁ ହଉଛେ ତିଲୋତ୍ତମା। ତିଲୋତ୍ତମା। ହଁ। ଶୁଇ ପଡୁଛନ୍। ହେତାକର ମୋଡ଼ କାଡ଼ କାମ ନାଇଁ କରବାର୍। ତ ମାମୁଁ ଗୋ, କାଁ ହେଇଛେ ଜାନିଛ? ତିଲୋତ୍ତମା ନାମ ପରା ଗୋ, ଦିକ୍ଷରେ ସେବା ତ୍ରିପୁରା ମା, ଦିକ୍ଷରେ ସେବା ତ୍ରିପୁରା। ତିଲୋତ୍ତମା ନାମ ପରା ଗୋ, ଦିକ୍ଷରେ ସେବା ତ୍ରିପୁରା ମା, ଦିକ୍ଷରେ ସେବା ତ୍ରିପୁରା। ଲକ୍ଷରେ ସେବିଲି ମୁଇଁ ଲକ୍ଷ୍ମୀ, ଲକ୍ଷରେ ସେବିଲି ମୁଇଁ ଲକ୍ଷ୍ମୀ, ଲକ୍ଷ୍ମୀ, ଲକ୍ଷ୍ମୀ। ଆଗୋ ମାମୁଁ, ଆର ନା କଲି ବର ନାଇଁ ମୋର ଘର ଗୋ, ଦମ୍ ଧରି କେନ୍ତା ରହେମି। ଏ ନା କଲି ବର ନାଇଁ ମୋର ଘର ଗୋ, ଦମ୍ ଧରି କେନ୍ତା ରହେମି। ତ କାଁ ହେତେ ଜାନିଛ? ତିଆର ଲ ଅକ୍ଷର ଗଲା, ତାରପରେ କେନ୍ ଅକ୍ଷର ଆସବା? ହଁ, ତ ଅକ୍ଷର ଆସବା। ତ କାଁ ହେତେ ଜାନିଛ? ତ ଅକ୍ଷରେ ତାମା ସୀତା ଗୋ, ଅଶୋକ ବନରେ ଦେଖାମା, ଅଶୋକ ବନରେ ଦେଖା। ହଁ, ମାମୁଁ ଗୋ, କାଁ ହେଇଛେ ଜାନିଛ? ତ ଅକ୍ଷରେ ତାମ ସୀତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ପିଲା ଗୋ, ଓଏ ଗୋ, କେଡ଼େ ରିସେ କୁତ୍ସ ବୋଲୁଛେ? ଧାଙ୍ଗରି ଟୁକେଲ ମୁଇଁ ଇଆଡ଼େ ସିଆଡ଼େ ହେଇଗଲେ, ମୁଇଁ ଘାଇ ବି ନୁହେଁ ଡେଗବା। ମୁଲେ ନାଇଁ। ନୁହେଁ। ଏ ଭିତରେ ଦେଖେଇ ଦେବା। ଦେଖେଇ ଦେବା ଘାଇ। ହଁ। ତ କାଁ ହେଇଛେ ଜାନିଛ? ତ ଅକ୍ଷରେ ତାମ ସୀତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ତ ଅକ୍ଷରେ ତାମ ସୀତା ଗୋ, ଅଶୋକ ବନରେ ଦେଖା ମା, ଅଶୋକ ବନରେ ଦେଖା। ସେବା କଲି ସୀତା ପାଦେ ଲୋଭି, ସେବା କଲି ସୀତା ପାଦେ ଲୋଭି, ଲୋଭି, ଲୋଭି। ଆଗୋ ମାମୁଁ, ଆରେ ନାଇଁ କଲି ବର, ନାଇଁ ମୋର ଘର ଗୋ, ଦମ୍ ଧରି କେନ୍ତା ରହେମି। କାଇଛେ? ହଁ, କେନ୍ତା? ହଗୋ, ଦେଖୁଛ ହେମାନଙ୍କୁ ହେନ୍ତାଟା। ହେଲେ କବାର କରି ନାଇଁ ପାରନ୍ ହେମାନେ। ହେମାନେ ଛୁଆ ଲୁକ କବାର କରି ପାରବେ କାଁ? ଦେଖୁଛ? ଆଗୋ, ହେତା କରି ଏନ୍ତାଟା ଛୋଟା ଗିଲମିଆ ରୁକଲାମି ଖାଲି। ତ ମାମୁଁ ଗୋ, ତ କାଁ ହେଇଛେ ଜାନିଛ? ଆରେ ନା କଲି ବର ନାଇଁ ମୋର ଘର ଗୋ, ଦମ୍ ଧରି କେନ୍ତା ରହେମି। ନା କଲି ବର ନାଇଁ ମୋର ଘର ଗୋ, ଦମ୍ ଧରି କେନ୍ତା ରହେମି। ତ କାଁ ହେଇଛେ ଜାନିଛ? ତାରପରେ କେନ୍ ଅକ୍ଷର ଆସବା? ହଁ। ମା ଅକ୍ଷର, ମା ଅକ୍ଷରେ କାଁ ହେଇଛେ ଜାନିଛ? ମା ଅକ୍ଷରେ ମାନିନୀ ରାଧା ମା, ଭାଉଜରେ ହେରେ ଲେଖା ଗୋ, ଭାଉଜରେ ହେରେ ଲେଖା। କାଁ ହଉଛ ବୋଲୁଛେ? ଇତାକେ ବରରୋଗିଆ ବେମାର ହେଲାନ। ହେଥିର୍ ଲାଗି ଏନ୍ତା ହଉଛେ। ତମେ ପରା ଭାଉଜରେ ଲେଖା। ନାଇଁ ସେ ଗୋ ମାମୁଁ, ଯେ କି ମାନିନୀ ରାଧା, ମୋର ଭାଉଜ ହେବେ ଗୋ ପିଲା। ତ କାଁ ହେଇଛେ ଜାନିଛ? ମା ଅକ୍ଷରେ ମାନିନୀ ରାଧା ମା, ଭାଉଜରେ ହେଲେ ଲେଖା ଗୋ, ଭାଉଜରେ ହେଲେ ଲେଖା। ମା ଅକ୍ଷରେ ମାନିନୀ ରାଧା ମା, ଭାଉଜରେ ହେଲେ ଲେଖା ଗୋ, ଭାଉଜରେ ହେଲେ ଲେଖା। ସେବା କଲି ସୀତା ପାଦେ ଲୋଭି, ସେବା କଲି ସୀତା ପାଦେ ଲୋଭି, ଲୋଭି, ଲୋଭି। ଆଜି ଅଜିତ କଲି ଫୁଟାଲା କାମ। ହେନ୍ତା କାଏଁ? ଆରେ ନାଇଁ କଲି ବର, ନାଇଁ ମୋର ଘର ଗୋ, ଦମ୍ ଧରି କେନ୍ତା ରହେମି। ଏ ନାଇଁ କଲି ବର, ନାଇଁ ମୋର ଘର ଗୋ, ଦମ୍ ଧରି କେନ୍ତା ରହେମି। ମାମୁଁ ଗୋ, ପିଲା ଗୁଆ ମୋର ନା କାଁ ହେଲା କାଏଁ ବୋଲୁଛେଁ? ଏ ମା, ହେ ବିଚରା ଟିକେ ନେଇ ଯିବୁ ପୁତା। କେନ୍ତା? ହେ ବିଚରା ଟିକେ ବଡ଼େ ମଲମଲୁଟା। ବୁଢ଼ା ମାନକେ ମୋର ବଡ଼ା ନଜର। ବୁଢ଼ା ମାନକୁ। କଲଙ୍କ ନାଇଁ ଆସେ କି? ଆମର ଦଲୁର ନିକେ ଖାଜା। ହେନ୍ତା କାଏଁ? ହେନ୍ତା ନାଇଁ ସେ, ଯେ ମୋର ନା କାଁ ହେଲା କାଏଁ ବୋଲୁଛେଁ? ହେଟା ଆମର ନିଜର ଲୋକ୍ ନାଇଁ ବୋଲୁଛେ। ନାଇଁ ବୋଲୁଛନ୍। ଯେ ପିଲା ଗୋ ଯାହା ହେଲାନ ହେଲାନ। ଆର୍ ମୁଇଁ ଘରକେ ଯିମି ନ। ଘରକେ ଯିବ? ହଁ, ହଁ। ହେବାଟା ହେଇଛେ। ହେଇଛେ। ଯେ ସେଟା କଣ ଟିକେ ଦେବ? ସେଟା ବୋଇଲେ କାଣା ଫେର ମାଗୁଛ? ନାଇଁ ବୁଝିଲ? ନାଇଁ ବୁଝେ ବୁଆ। ଚାଟବା ଟିକେ ଆମର ଦଲୁକେ ଦେବ। କାଣା ସେଟା? ହେଁ, ହେଁ, ହେଁ। ଆମୁଲ। ଆମୁଲ। ଆମୁଲ ନାଇଁ ନଇନେ। ହଁ? କାଣା ଅଛେ କହ ତ? ହେନ୍ତା ନାଇଁ ସେ ଗୋ ମାମୁଁ। ତ କାଁ ହେଇଛେ ଜାନିଛ?